ଜାନିଛ? କାଁ କଲେ? କେତେ ପାହାର ସେ ଗଲା, କେତେ ପାହାର ଫିରିଲା, ଗୀତ ଲେଖିଛେ ହେ ଝୁପିଲା। କେତେ ପାହାର ସେ ଗଲା, କେତେ ପାହାର ଫିରିଲା, ଏ ଗୀତ ଲେଖିଛେ ହେ ଝୁପିଲା। ମୋର କାହ୍ନୁ ଗୋ, ମୋର ବାବୁ ଗୋ, ମୋର ଗେହ୍ଲା ଗୋ, ମତେ କହେ ବକୁଲା କୁଲା। ଆରେ ତମକୁ ମୁହିଁ ତୁମର ପିତା ଗୋ ବାବୁ, ଆରେ ତମକୁ ମୁହିଁ ତୁମର ପିତା ଗୋ ବାବୁ, ଧର ମୋର ଚାଲି ଚାଲି ଯାଉ। ମୋର କାହ୍ନୁ ଗୋ, ମୋର ଗେହ୍ଲା ଗୋ, ମୋର ସୁନା ଗୋ, ମତେ କହେ ବକୁଲା କୁଲା। ହେ ମୋର କାହ୍ନୁ ଗୋ, ମତେ କହେ ବକୁଲା କୁଲା। ନାଲୋ ନନୀ। ହଁ। ଗୋପପୁରକେ ଯେତେବେଲେ ତାକର ବାପା ବାବୁକେ ଧରି କରି ଗଲେ, ହଁ। ରାତି ରାତ ଯାଇଛନ୍, ହଁ। ଆର୍ ରାତି ରାତ ଫିରିଛନ୍। ହେଲେ କେତେ ପାହାରେ ଗଲେ, ଆର୍ କେତେ ପାହାରେ ଫିରିଲେ। ହଁ। ଯେ ରାତି ରାତ ଯାଇଛନ୍, ରାତି ରାତ ଫିରିଛନ୍, ସକାଲ ବି ବଏ ନାଇଁ ପାରି। ହଁ ଲୋ। ଏଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ଇଟା କହ। ବାବୁ। ଏଟା ପଚରେଇଛୁ। ହାୟ, ହାୟ। ଯେତେବେଳେ ତୁମେ ବନ୍ଦିଶାଳା ଜନ୍ମ ହେଲ, ତୁମର ବାପା ବସୁଦେବ ରାତି ରାତ ନେଇକରି ତମକୁ ଗୋପପୁରେ ଛାଡି କରି ରାତି ରାତ ଫିରି ଆଇଛେ। ଫିରି ଆଇଥିଲେ। ମଥୁରାରୁ ଗୋପପୁରକେ ଚାଲି ଗଲେ ଗୁଟେ ଦିନ ଲାଗୁଛେ। ଲାଗୁଛେ। କିନ୍ତୁ ତୁମର ବାପା ବସୁଦେବ ତମକୁ ରାତି ରାତ ନେଇକରି ଗୋପପୁରେ ଛାଡିକି ରାତି ରାତ ଫେର ଫିରି ଆଇଛନ୍। ଫିରି ଆଇଛନ୍। କେନ୍ତା କରି ଆସିଛନ୍ ବୋଲୁଛନ୍? ହଏ। ଆଁ? ଆଗୋ ବ୍ରତକେ ଘରୁ ବାହାର ହେଲା, ବ୍ରତକେ ପୁଣି ଫେରି ଆସିଲା, ବ୍ରତକେ ଘରୁ ବାହାର ହେଲା, ବ୍ରତକେ ପୁଣି ଫେରି ଆସିଲା। ଗୋପରେ ଦ୍ୱାଦଶ ଜୁନ ରାଧା ମାଇ ଚାନ୍ଦ ମୁହିଁ, ରାଧା ମାଇ ଚାନ୍ଦ ମୁହିଁ ଗୋ, ତୁମେ ଶୁଣ ଶୁଣ ଦେଇ ମନ, ଶୁଣ ଶୁଣ ଦେଇ ମନ। ଆଗୋ ଗୋପର ମଥୁରା ଦ୍ୱାଦଶ ଜୁନ, ପଥ ଚାଲିଲେ ଲାଗେ ଏକ ଦିନ। ଗୋପର ମଥୁରା ଦ୍ୱାଦଶ ଜୁନ, ପଥ ଚାଲିଲେ ଲାଗେ ଏକ ଦିନ। ଗୋପପୁର ମଥୁରାକେ ଆସଲେ ଗୁଟେ ଦିନ ଲାଗୁଛେ। କିନ୍ତୁ ମୋର ବାପା ବସୁଦେବ ରାତି ରାତ ଯାଇକରି ମତେ ଛାଡିକରି ଗୋପପୁର ଫେର ପବନ ଭେଚେ ଉଡି ଯାଇଥିଲେ। କେନ୍ତା କରି ଯାଇଛନ୍ ଭାବି ଦେଖ। ପହଲା ଜଣା ପଡବା। ଆଗୋ ଗୋପର ମଥୁରା ଦ୍ୱାଦଶ ଜୁନ, ପଥ ଚାଲିଲେ ଲାଗେ ଏକ ଦିନ। 50 ପାହାରେ ବସୁଦେବ ବୀର, 50 ପାହାରେ ବସୁଦେବ ବୀର, ଗୋପରୁ ଆସିଲେ ଫେରି ବିମ୍ବା ଧରି, ଦେଖ ହରିବଂଶ ଖୋଲି, ଦେଖ ହରିବଂଶ ଖୋଲି ସୁନା ଗୁରି, ଦେଖ ହରିବଂଶ ଖୋଲି। 50 ପାହାକେ ମୋର ବାପା ବସୁଦେବ ମଥୁରାରୁ ଗୋପପୁରକେ ନେଇକରି ମତେ ଛାଡିକିରି ପଲେଇ ଆଇଥିଲେ। ଏଟା ହରିବଂଶରେ ପ୍ରମାଣ ଅଛି। ହେଲା କାଁ ଟିକେ ପଚରା ତ। ନାଲୋ ବହୁ। କୁହ। ଇହାଦେ ହେଲା। ହେଲାନ ଯେ ମା, 3 ବଜାନୁ ଆସଲନ। ଘରକେ ଯ ଜନ, ତୁମର ମା ଘରେ ଖୁଜୁଥିବେ ବଲ। ବାବୁ ଗୋ, ତମର ଘରକେ ଯ, ତୁମର ମା ତମକେ ଖୁଜୁଥିବେ ଗୋ। ଆମର ଘରେ ଆମକେ କିଏ ଖୁଜବାର ରହିଛା? ଆମର ମା ତ, ଆମର ମା ତାଙ୍କୁ ତ ଷଣ୍ଢ ଭଳିଆ ଚିହ୍ନର। ହଏ, ତୋତେ ନାଇଁ। କାଁ ବୋଲୁଛନ୍, ଘରକେ ଯ ବୋଲୁଛନ୍? ଘରକେ ଯ କଲେ। ଆମେ ଘରକେ ଯିମୁ? ମତେ ଯେନ୍ ହେଲାନ ବଜର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗୋପେ ପଡ଼ଇ ହାହାକାର ମୋର ଗଲାର ହାର। ଗୋପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ମତେ ଯେନ୍ ହେଲାନ ବଜର ଗଲାର ହାର। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲାନ ବଛର। ଗପେ ପଡ଼ଲି ଗାଗା କାଳ ମୋର ଗଲାର ହାର। ଗପେ ପଡ଼ଲି ଗାଗା କାଳ ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନା ଦିନର। ବାବୁ, ଯେତେବେଲେ ମତେ ନବଜର ହୋଇଥିଲା, ସେ ନବଜର ମତେ କିଏ କରିଥିଲା ଯେ କହେବ? କାଁ ହେଲା ଯେ ମତେ ନବଜର ହୋଇଥିଲା? ଆମେ କେ ଜାନଛୁ କାଁ ଯେ ହେଇଥିଲା? ନାଇଁ ଜାନି। ତୁଇ ଖା। ଆଗ କାଁ ବା ସେ ନବଜର ହୋଇଥିଲା ମତେ? ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଆରେ କାଁ ବା ସେ ନବଜର ହୋଇଥିଲା ମତେ? ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲାନ ବଛର। ଗପେ ପଡ଼ଲି ଗାଗା କାର ମୋର ଗଲାର ହାର। ଗପେ ପଡ଼ଲି ଗାଗା କାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଇଥିଲା, କାଁ ମାସେ ସେ ନବଜର ହେଇଥିଲା, କାଁ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ ବୋଲେ କହେବ। ଆଗ ବୈଦଇଣ କିଏ ଆସିଥିଲା ମାଇ, ଆରେ ସେତେବେଲେ କାହାର କୁଲେ ମୁଇଁ ଥିଲି ରହି। ଆଗ ବୈଦଇଣ କିଏ ଆସିଥିଲା ମାଇ, ଆରେ ସେତେବେଲେ କାହାର କୁଲେ ମୁଇଁ ଥିଲି ରହି। ବୈଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ବୈଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ମତେ ଯେନ୍, ମତେ ଯେନ୍ ହେଲାନ ବଛର। ଗପେ ପଡ଼ଲି ଗାଁ କର ମୋର ଗଲାର ହାର। ଗପେ ପଡ଼ଲି ଗାଁ କର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ବୈଦ ହେଇକିରି ଆମର ଘରକେ କିଏ ଆଇଥିଲା ଯେ କହବ, ତାର ନାଁ କହବ, କିଏ ବୈଦ ହେଇକିରି ଆଇଥିଲା ଯେ? ଯେତେବେଲେ ବୈଦ ବୁଢ଼ା ଆସଲା, ଆର୍ ମୋର୍ ହାତକେ ଧରଲା, କାଁ ବଲା ଜାନିଛୁ ରେ ବାବୁ? କାଁ ବଲା? ଆଗୋ ବୈଦ ବଇଲା ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ଆଗୋ ବୈଦ ବଇଲା ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଜନମ, ଆଣି ଦେଲା ମୋର ଗଲା ରତନ। ଗୋଡ଼ଟାକେ କଲା ତିଆର ମୋର ଗଲାର ହାର। ଗୋଡ଼ଟାକେ କଲା ତିଆର ମୋର ଗଲାର ହାର। ମତେ ଯେନ୍ ଘେଲା ନବ ଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବଇଦ ବୁଢ଼ା ପହେଲା, ଆଗୋ ଯଶୋଦା, ଗୁଟେ ନୂଆ କୁମ୍ଭଟି ଆଣ ବୋଲି କହେଲେ। ସେ କୁମ୍ଭଟା କିଏ ଆନିଥିଲା ଯେ କହେବେ? ଆର୍ ସେ କୁମ୍ଭତି ତ କଣା କରା ହେଇଥିଲା, ସେ କୁମ୍ଭତି କିଏ କଣା କରା କରିଥିଲା ଯେ କହେବେ? ଆର୍ କେତେଟା କଣା କରିଥିଲା? କେତେଟା କଣା ଥିଲା ଯେ କହେବ? ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆଗୋ ପହେଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆର୍ ପହେଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଦୁତିଏ ପଡ଼ଲା କାର ପାଲି ଗୋ ମୋର ଗୁପର ବାଲି। ଦୁତିଏ ପଡ଼ଲା କାର ପାଲି ଗୋ ମୋର ଗୁପର ବାଲି। କହେବ, କହେବ, କହେବ ମତେ ଖୁଲା ଖୁଲି। ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆରେ କାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। କାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। କାଏ କାଏ ନାମ ଜପ କର କେତେ ଥର ମୋର ଗଲାର ହାର। କାଏ କାଏ ନାମ ଜପ କର କେତେ ଥର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ନୂଆ କୁମ୍ଭଟି ଆନଲେ ରେ ବାବୁ, ଗୋପପୁରର କେନ୍ ଗୋପୀ ସେ କୁମ୍ଭ ଧରିକିରି ପହେଲା ପାଏନ୍ ନେଇଯାଇଥିଲା କହେ। ତାର ନାଁ କହବ, କେ ପହେଲା ନେଇଯାଇଥିଲା ପାଏନ୍ ଯେ। ଆର୍ ଯେତେ ଥିଲେ ଗୋପପୁରର ଗୋପୀମାନେ ସମସ୍ତେ ହାରିଗଲେ, ସେ କୁମ୍ଭତି କେ ପାଏନ୍ ଆନି ନାଇଁ ପାରଲେ। କିହେ ଆନି ନାଇଁ ପାରଲେ। ଲାଷ୍ଟକେ ମାଇ ଗଲେ ସେ କୁମ୍ଭ ଧରିକିରି ଯମୁନାକେ ପାଏନ୍ ନେଇଯାଇଥିଲେ। ଯେତେବେଲେ ସେ କୁମ୍ଭ ଧରିକିରି ଯମୁନାକେ ପାଏନ୍ ନେଇଯାଇଥିଲେ, ଯମୁନାରେ କୁମ୍ଭତି ପାଏନ୍ ବୁଡ଼ାଲା ବେଲକେ କାହାର କାର ନାଁ ଜପି କରି ସେ କୁମ୍ଭତି ପାଏନ୍ ବୁଡ଼େଇଥିଲ ଯେ କହେବ? ଆଗ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର ଏଠୁ ବୋଲୁଛେ ମତେ କହ ବାଛି ବାଛି। କେଉଁ ପୁରାଣରେ ମାଇ ଇ କଥା ରହିଛି? ଆର ଏଠୁ ବୋଲୁଛେ ମତେ କହ ବାଛି ବାଛି। ରହିଛି କେତେ ପୃଷ୍ଠା ଠାର ମୋର ଗଲାର ହାର। ରହିଛି କେତେ ପୃଷ୍ଠା ଠାର ମୋର ଗଲାର ହାର। ମତେ ଯେନ୍ ହେଲାନ ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯମୁନା ଝପିକରି ସେ ଯମୁନାରେ ସେ କୁମ୍ଭ ଥି ପାଏନ୍ ବୁଡେଇଥିଲେ ଯେ କହେବେ, ଆର୍ ଇଟା କେନ୍ ପୁରାଣ ନୁ ଅଛେ, ଟିକେ ଆସୁ ଦେଖମା। ଆସୁ। ଏଟା ପହଲା ଘରକେ ଯିବ ତ। ଆଗ ପହଲା ଆମର ଉତ୍ତର ଆସୁ। କାଁ ତୋର ମନ କୁକୁରର ମନ ଖାର ଗଦା ଦିତେ ହେତେ ଶୁଇଲା, ତୁଇ କେନ ଶୁଇବୁ ଗାଁଡ଼ ଶୁଆ। ନାଲୋ ବହୁ। କୁହ। ଏ ବାବୁ ଘରକେ ନବଜର ହେଇଥିଲା ଯେ, କିଏ କରିଥିଲା ଯେ ହେଇଥିଲା, କାଁ ହେଲା ଯେ ପୁରା ହେଇଥିଲା, କହିଦିଅ ଲୋ। ନା ଲୋ ନନୀ। ହଁ। କାଁ ହେଲା ଯେ ନବଜର ହେଇଥିଲା? ହଁ। କିଏ କରିଥିଲା? ହଁ। କାଁ ମାସେ ହେଇଥିଲା ବୋଲୁଛ? କହ ଲୋ। ନା ଲୋ ନନୀ। ହଁ। କଇଁ ଫୁଲ ଫୁଟି ଦିଶଲା ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ। ହେ ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। କଇଁ ଫୁଲ ଫୁଟି ଦିଶଲା ଲୋ ଗୋ ବାବୁ ମୋର, ହେ କଇଁ ଫୁଲ ଫୁଟି ଦିଶଲା ଲୋ। ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ତେତେର ଚିଟକା ଚିଟକି ଦେମି, ସାମିଲ ଗୁରୁର ଚେଲା ମୁଇଁ। ତେତେର ଚିଟକା ଚିଟକି ଦେମି, ସାମିଲ ଗୁରୁର ଚେଲା ମୁଇଁ। ତାକର ଘର ଭଙ୍ଗା ବାହାର ଗୋ ବାବୁ ମୋର। ହେ କଇଁ ଫୁଲ ଫୁଟି ଦିଶଲା ଲୋ। ମୋର ବାବୁ ଗୋ ବାବୁ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ନା ଲୋ ନନୀ, ସାମିଲ ଗୁରୁର ଚେଲା ଇଟା। ଜଡା ଝୁରି ବାଗିର ଆଗକେ। କାଁ ହେଲା, କାଁ ହେଲା? ନେ ହେବ। ଅଏଁଠୁ ଗୁରୁର ଚେଲା ଇଟା। ଭାବି ଦେବ। ବାଘ, ବାଘ ଇଟା। ନନୀ ଲୋ, ତମେ ବାଘ ହେଲା ନାକ, ନନୀ, ନାକ ଡେବି କରି ହେ ଭେନ୍ ଦେଖି କରି ଚାବା। ହେ ଫେନ୍ ତୁଲେ ଢାପି କି ରଖମି ପେଟି ଭିତରେ। କି ଛାଟ ହେଇଯିବ। ବାବୁ ବୋଲୁଛନ୍। ନନୀ, କାଏ ମାସେ ନବଜର ହେଇଥିଲା? ହଁ। କିଏ କରିଥିଲା? କାଏ ହେଲା ଯେ ହେଇଥିଲା ବୋଲୁଛନ୍? ଶୁଣୁଥ ବଲ। ମନ ଧ୍ୟାନ ଦେଇ କର ଶୁଣୁଥ। ନନୀ। ଆସୁ, ଉତ୍ତର ଆସୁ। ଶୁଣ ଶୁଣ କଲା କାନୁ, ବାବୁ ଗୋ ମୋ ବ୍ରୟ ମୋହନ। ଶୁଣ ଶୁଣ କଲା କାନୁ, ବାବୁ ଗୋ ମୋ ବ୍ରୟ ମୋହନ। ଯେତେବେଲେ ତମକୁ ନବଜର ହେଲା ପୁଣ। ନା ଲୋ ନନୀ, ବାବୁ ବୋଲିଥିଲେ, କାଏଁ ମାସେ ହେଇଥିଲା, ହଁ। କେନ୍ ପକ୍ଷ ଲାଗିଥିଲା, କାଏଁ ଦିନ ଥିଲା ବୋଲିଛନ୍। ଭଲ୍ କରି ଶୁଣୁଥ ବଲ। ହଁ। ମାଘ ମାସ ଶୁକ୍ଳ ପକ୍ଷ, ବାବୁ ଗୋ ପଞ୍ଚମୀ ଯେ ଦିନ। ମାଘ ମାସ ଶୁକ୍ଳ ପକ୍ଷ, ବାବୁ ଗୋ ପଞ୍ଚମୀ ଯେ ଦିନ। ସେତେବେଲେ ତକୁ ନବଜର ହେଲା ପୁଣ। ନା ଲୋ ନନୀ, ମାଘ ମାସ ମାସ ଥିଲା, ଶୁକ୍ଳ ପକ୍ଷ ଲାଗିଥିଲା। ହଁ, ହଁ। ସେ ଦିନଟା ପଞ୍ଚମୀ ଦିନ ଥିଲା। ସେଇ ଦିନ ବାବୁ କେନ ବଜର ଆରମ୍ଭ ହେଇଥିଲା। ହେଇଥିବା ଲୋ। ବାବୁ ବୋଲିଥିଲେ ବୈଠିକରି ଆସିଥିଲା ବୋଲିଛନ୍। ମନି, ତୁମେ ମାୟାଧର ପ୍ରଭୁ ମାୟା ଭିଆଇଲ। ତୁମେ ମାୟାଧର ପ୍ରଭୁ ମାୟା ଭିଆଇଲ। ବଇଦ ହୋଇଣ ତୁମେ ଗୋ ନିଜେ ଆସିଥିଲ। ନା ଲୋ ନନି, ବାବୁ ବୋଲିଥିଲେ ବୈଠିକରି କିଏ ଆସିଥିଲା ବୋଲିଛନ୍। ନନି, ନିଜେ ବାବୁ ମାୟା କରସନ୍, ନିଜେ ମାୟା ରୂପ ଧରସନ୍। ନନି, ଆର୍ ଗୁଟେ କୃଷ୍ଣକେ ଜର ହଉଛେ ଯେ ମୁଇଁ କାହାର କୁଲେ ଶୁଇଥିଲି ବୋଲୁଛନ୍। ଗୁଟେ କୃଷ୍ଣକେ ଜର ହଉଛେ ଯେ ଯଶୋଦାର କୁଲେ ଶୁଇଛନ୍। ଆର୍ ଗୁଟେ କୃଷ୍ଣ ବୈଠିକରି ଗାଁ ଖୁଲି କିନ୍ଦରୁଛନ୍। ନନି, ମା ଯେ ସେତ୍କି ବେଲେ ଡାକ୍ତର ଫାକ୍ତର କିଛି ନାଇଁ ଥାଇ। କାଣା ଥିଲେ ସେ? ସେତେବେଲେ ଖାଲି ବୈଦ ମାନେ ହାତ ଦେଖୁଥିଲେ। ଖାଲି ବୈଦ ମାନେ ଦେଖୁଥିଲେ। ନନି ଲୋ, ଯେତେବେଲେ କେ ବାବୁ ବୈଠିକରି ବୁଲି ଯାଇଛନ୍, ଯଶୋଦା ମାତା ଦେଖି ପାଏସନ୍। ନନି, ଯେନ୍ ଆଗୋ ବୈଦ ବୁଢ଼ା, ମୋର୍ ପୁଅକେ ଜର ହଉଛେ, ଯେ ଯେତେ ଗୁନିଆ ବୈଦ କଲେ ଭି ନାଇଁ ଛାଡୁଛେ, ମୋର୍ ପୁଅର୍ ହାତ ଟିକେ ଦେଖି ଦେଖ ତ ବୋଲସନ୍। ନନି, ନିଜେ ବାବୁ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ ଆଣ। ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ ଆଣ। ସହସ୍ରେ ଛିଦ୍ର ତହିଁ ଗୋ କଲ ନାରାୟଣ। ନା ଲୋ ନନି, ଯେତେବେଲେ ହାତ ଦେଖସନ୍ ଆର୍ ଯଶୋଦାକେ ବୋଲସନ୍, ଲୋ ଯଶୋଦା, ଗୁଟେ ନୂଆ କୁମ୍ଭଟେ ଆଣ ବୋଲସନ୍। ଯେତେବେଲେ ଯଶୋଦା ମାତା ନୂଆ କୁମ୍ଭ ଗୁଟେ ଆଣିଦେସନ୍, ବାବୁ ବୋଲିଥିଲେ ସେତି କିଏ କଣା କରିଥିଲା, ଆର୍ କେତେଟା କଣା କରା ହେଇଥିଲା ବୋଲି। ନନି, ବାବୁ କୃଷ୍ଣ ବଇଥେଇଛନ୍, ଆର୍ ହାତ ଦେଖିଛନ୍, କୃଷ୍ଣକେ କୃଷ୍ଣ ହାତ ଦେଖିଛେ, ନିଜେ ବାବୁ ସେଥି 100ଟା କଣା କରିଥିଲେ। ନନି ଲୋ, ବାବୁ ବୋଲିଥିଲେ ପହେଲା ହେଇକରି କେନ୍ ସଖୀ ପାଏନ୍ ନେଇଯାଇଥିଲା ଯମୁନା ଘାଟକେ ବୋଲିଛନ୍। ନନି, ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧୋଇ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧୋଇ। ଆର ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫେରିଲା ମାଧୋଇ। ନାଲୋ ନାନୀ, ଯାହା ଥିସନ୍ ଗୋପୁରେ 16 ସହସ୍ର ଗୋପୀ ମାନେ, ସେ ମଠିଆକେ ସମସ୍ତେ ଧରସନ୍ ଆର୍ ପାଏନ୍ ନେଇ ଯାସନ୍ ଯମୁନା ଘାଟକେ। ମା, କାହାରଟା ବୁଡ଼ଲା ସୁରେ ଗଲି ଯାଉଛେ, ତ କାହାରଟା ବାଟକେ ନେଇ ଆସୁଛେ ଗଲି ଯାଉଛେ, ତ କାହାରଟା ଅଧା ବାଟେ ବି ଗଲି ଯାଉଛେ। ନନୀ ଲୋ, ମା ଯେତେବେଲେ ପାଏନ୍ ନାଇଁ ଆନି ପାରେ, ନନୀ, ସଖୀ ମାନେ ଦେଖିକରି ହସି ଦେସନ୍। ନାଲୋ ନନୀ, ମା, ମୋର୍ ମାସି ପୁଅକେ ମୁଇଁ ଆଘ ଗୁଧାମି, ମୁଇଁ ଆଘ ପାଏନ୍ ନେଇ ଯିମି ବଏଲା। ଆର୍ ପାଏନ୍ ନେଇ ଗଲା ଯମୁନା ଘାଟକେ ଯେ, ପାଏନ୍ ନେଇ ଆନି ପାଲାବସନ୍ ଆର୍ ସଖୀମାନେ ଦେଖିକରି ଯେତେବେଲେ ହସି ଦେସନ୍, ସେ ଅପମାନକେ ସହି ନାଇଁ ପାରସନ୍। କେଲ? କେ ଜାନିଛ? ହଁ। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ନ ଆଣି ପାରିଲା। ଆଲୋ ନନୀ। ଯାହା ଥିସନ୍ ଗୋପପୁରେ 16,000 ଗୋପୀମାନେ ଯେତେବେଲେ ସମସ୍ତେ ପାଏନ୍ ନେଇ ଯାସନ୍, ହଁ। କାହାରଟା ବୁଡ଼ିଲା ସରେ ଗଲି ଯାଉଛେ, ହଁ। ତ କାହାରଟା ବାଟକିନି ଆସିକରି ଗଲି ଯାଉଛେ, ହଁ। ତ କାହାରଟା ଅଧା ବାଟ ଗଲି ଯାଉଛେ। ହଁ। ନନୀ ଲୋ, କିହେ ନାଇଁ ଆନି ପାରନ୍। ନନୀ, ସବୁକେ ଦେଖୁଥିସନ୍ ଯଶୋଦା ମାତା। ହଁ। ଯେତେବେଲେ କିହେ ନାଇଁ ଆନି ପାରନ୍, ହଁ। ସେନୁ ମତେ ଆଜ୍ଞା ଦେଇଛନ୍। କାଣା ବୋଲିଛନ୍ ଜାନିଛ? ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ନାଲୋ ନାନୀ। ହଁ। ମା ଯେତେବେଲେ 16,000 ଗୋପୀମାନେ କେହି ନାଇଁ ଆନି ପାରନ୍ ପାଏନ୍‌କେ, ସେନୁ ତାକର ମାତା ଯେତେବେଲେ ଅଛନ୍ ଯଶୋଦା ମାତା, ତୁଇ ହେଲେ ଯା, ତୋର୍ ପାଏନ୍ ଭେଲା ଆସିଲେ ମୋର୍ ପୁତ୍ ଜୀବନଟା ବାଞ୍ଚବା। ତୁଇ ହେଲେ ଯା ଯେ ପାଏନ୍ ଆନବୁ ଯେତେବେଲେ ବଲସନ୍, ତାକର ମାର୍ କାନ୍ଦିକେ ମୁଇଁ ସହି ନାଇଁ ପାରସି। ହଁ। କାଁ ହେଲା ଗୁଟେ ଜୀବନ ଗୁଟେ ଅକାରଣେ ପଲେଇ ଯିବା ବଲସି। ହଁ। ଆରେ ସେ ମଠିଆକେ ବେଟି କରି ମୁଇଁ ନିଜେ ଯମୁନା ଘାଟକେ ପାଏନ୍ ନେଇ ଯାଇଛେଁ। ନନୀ ଲୋ, ବାବୁ ବୋଲିଥିଲେ, କାଁ କାଁ ନାଁକେ ଜପିଥିଲ, ହଁ। କେତେ ଥର ନାଁ ଜପିଥିଲ, ସେ ମଠିଆରେ ପାଏନ୍ ବୁଡ଼େଇ କରି ଆସିଥିଲ ବୋଲି। ନନୀ, ଗୋବିନ୍ଦ ଗୋପାଳ ଗୋଟି ନାଥ ଦାମୋଦର। ଗୋବିନ୍ଦ ଗୋପାଳ ଗୋଟି ନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ବୁଡ଼ାଇଲି ନୀର। ନାଲୋ ନନୀ, ଗୋବିନ୍ଦ ଗୋପାଳ ନାଥ ଦାମୋଦର। ଇ ଚାରି ନାଁକେ ମୁଇଁ ଜପଲି, ହଁ। ଆର୍ ସେହି ମଠିଆରେ ମୁଇଁ ପାଏନ୍ ବୁଡ଼େଇ କରି ଆନିଛେଁ। ମୁଇଁ ଆନି ଦେଇଛେଁ ଯେତେବେଲେ ବାବୁକେ ଗୁଧେଇ ଦେଇଛେଁ। ହଁ। ବାବୁ ନବଜର ତାର ତେଲେ ଯାକିରି ଛାଡ଼ିଛେ। କାଁ ହେଲା ଯେ ବାବୁ ନବଜର କରିଥିଲେ ଜାନିଛ? କାଁ ହେଲା ଯେ? ରାଧାକେ ଗୋପୁରେ ସମସ୍ତେ ଅସତୀଟା ବୋଲିଥିଲେ। ହଁ। ବାବୁ ସହି ନାଇଁ ପାରସନ୍। ହଁ, ହଁ। ମୋ ରାଧାକେ ସମସ୍ତେ ଅସତୀଟା ବୋଲୁଛନ୍ ବଲସନ୍। ହଁ। ଆର୍ ବାବୁ ତାକର ମନୁ ନିଜେ ନବଜର କରିଥିଲେ। ହଁ। ଗୋପୀମାନଙ୍କର ଗର୍ବକେ ଗଞ୍ଜନ କରବାର ଲାଗି। ହଁ, ହଁ। ଗୋପୀମାନଙ୍କର ଗର୍ବକେ ଭାଙ୍ଗବାର ଲାଗି। ହଁ। ନିଜେ ତାପନେ ନବଜର କରିଥିଲେ। ମା ମୁଇଁ ଅସତୀ ନାଇଁ ସେ କି କଲଙ୍କିନୀ ନାଇଁ ସେ। ମା ମୁଇଁ ସତୀଟା ବୋଲିକିରି ସେ ମଠିଆରେ ପାଏନ୍ ବୁଡ଼େଇ କରି ଆନି ଦେଇଛେଁ। ବାବୁକେ ଗୁଧେଇ ଦେଇଛେଁ ବେଲେ ବାବୁ ନବଜରଟା ତେନେ ଯାକିରି ଛାଡ଼ିଛେ। ହଁ, ହଁ। ବାବୁ ବୋଲିଥିଲେ କେନ୍ ପୁରାଣ ଥି ଅଛେ, କେତେ ପୃଷ୍ଠା ଥି ଅଛେ ବୋଲିଛନ୍। ନନୀ, ଭବିଷ୍ୟ ପୁରାଣେ ବାବୁ 17 ପୃଷ୍ଠାରେ। ଭବିଷ୍ୟ ପୁରାଣେ ବାବୁ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଜୁଡ଼ିଲେ। ହାଲୋ ନନୀ। ହଁ। ଭବିଷ୍ୟ ପୁରାଣରେ ଅଛେ, 17 ପୃଷ୍ଠାରେ ଅଛେ। ମା, ଦେଖିଯିବ ଯେ ପାଇବ। ହଁ। ଯଦି ନା ପାଇବ, ଛୋକର ମାଲକେ ଆମର ଠୁକୁରୁ ନିକେ ଯିବ ବଡ଼। ମୋର ବସ୍ ଭଡ଼ା ଦେରେ। ମା, ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ। ଲଖନ ଯାଏ ଗଳି ସହିତେ ଶ୍ୟାମ ଭିତର। ଥୋରାଇ ବଲି ବେଲି ବୁଝେ ତଲି ନାରାୟଣ ସେ ନାରାୟଣ। ପଲଙ୍କ ପରେ ବସିଲେ ନାରାୟଣ। ଆନ ଗୋ ବାବୁ ଛୁଆ କି ନନି ଛୁଆ ଯେ। ହ୍ୟାଲୋ, ହ୍ୟାଲୋ। ସେ ଛୁଆ।